ପିଆଜ୍ ଟିକେ ବେଟବି ବୋଲସି ଯେ ବାବୁର୍ ଭାଗ ଅଧା କେଜି ପିଆଜର ଛିଲପା ହିଁ ପକାସି। ହେ ଗାଇସ୍, ଜୁହାର। ତ ମୁଇଁ ରାଜେଶ ଆଉ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ଭ୍ଲଗ୍ ନେ। ତ ଅଫିସ୍ ଯିବା କାଜେ ବାହାରି ପଡ଼ିଥିସି ଭାଇ ସକାଲୁ ସକାଲୁ, ଆଉ ଯେନ୍ତା ଅଫିସ୍କେ ପହଞ୍ଚିସି, ଅଫିସ୍କେ ପହଞ୍ଚିସି ବେଲେ ଆମର୍ ସାଙ୍ଗମାନେ ଧରି ନେସନ୍ ମକେ ଚା ପିଇବା ଲାଗି। ଆଉ ଚା ଚୁଆ ପିଇକିନା ଆସିକିନା ଅଫିସ୍ ନେ ଛନେ ବସ୍ସି ବେଲେ ମୁଇଁ ପାଗଲ୍ ହେଇଯାଉଥିସି, କାଁ କାଜେ ଯେ ମୁଇଁ ବି ନାଇଁ ଜାନେ। ତାପରେ ଅଫିସ୍ ନୁ ବାହାରି ପଡ଼୍ସି ସାମାନ ଦେବା ଲାଗି ଯିବି। ତ ସାମାନ ଦେବା ଲାଗି ଯେନ୍ତା ବାହାରି ପଡ଼୍ସି ତ ଭାଇ ଅଧା ଦୂର୍ ଯାଏସି ବେଲେ ମକେ ଖୁବ୍ ଭୋକ୍ ଲାଗ୍ସି। ଖୁବ୍ ଭୋକ୍ ଲାଗ୍ସି ବେଲେ ଟିଫିନ୍ ଦୁକାନ୍ ଗୁଟକେ ଯାଏସି ଆଉ ସେନେ ବରା ଆଉ ସିଙ୍ଗଡ଼ା ଟିକେ ତାଡ଼ି ଦେସି। ବରା ସିଙ୍ଗଡ଼ା ତାଡ଼ଲା ପରେ ଦେଖିଥିବ ବାହାରି ବି ନା ବୋଲଥିସି ଆଉ ଖରା ଆଉ ବର୍ଷା ସାଙ୍ଗେ ହଉଥିସି। ତ ଭାଇ ତାପରେ ଆମେ ଯାଏସୁଁ, ସାମାନ ସୁମାନ କେତେଟା ଦେଇ ପକାସୁଁ। ଆଉ ଦେଖିପାରୁଥିବ କେନ୍ତା କେନ୍ତା ରାସ୍ତା ନେ ମାନେ ମୁଇଁ ଯାଏସି। ତ ଖଣେ ଚକା ଇଆଡ଼େ ସିଆଡ଼େ ହେଲେ ଡାଡ଼ାସ୍। ତାପରେ ଭାଇ ମୁଇଁ ପଲେଇ ଆଏସି ଘରକେ। ଘରକେ ଆସ୍ଲା ପରେ ବଜାର୍ ଟିକେ ବାହାରିବି ବୋଲସି ଯେ ବାବୁ ବି ଯିବି ବୋଲସି ଆରୁ ଭମଡ଼ କରସି। ତାପରେ ଆମେ ପଲେଇ ଯାଏସୁଁ ତିନ୍ ଲୋକ୍ ବଜାର୍କେ। ଆଉ ବଜାର୍କେ ଯେନ୍ତା ପହଞ୍ଚିସୁଁ ଆର୍ ଦେଖିଦେସୁଁ ଯେ ବଜାର୍ ପୁରା ଛିନା ଲାଗୁଥିସି। କାଏଁ ଯେ କି ବେଲେ 12:30 ହେଇଥିସି ନା, ଆଉ ସବୁ ଲୋକ୍ ବଜାର୍ ବୁଜୁର୍ କରିକିନା ପଲଉଥିସନ୍ ନା। ଆଉ ବାବୁ ଆଉ ମୁଇଁ ସାମାନ୍ ପତର୍ ମାନେ ଟିକେ କେଟା କିଣି ପକାସୁଁ, ଆଉ ଭେଜା ଭୁଜି ଟିକେ କିଣି ପକାସୁଁ। ତାପରେ ପଲେଇ ଯାଏସୁଁ ପିଆଜ୍ କିଣି। ତ ମୁଇଁ ପିଆଜ୍ ଟିକେ ବାଛବି ବଲସି ଯେ ବାବୁର୍ ଭାଗ ଯେ ପିଆଜର ଛିଲପା ହିଟେ ହିଟେ କେତେ ଗୁରା ହିଟେଇ ଦେଇଥିସି ନା। ତାପରେ ଆମେ ପଲେଇ ଆଇସୁଁ ଘରକେ। ତ ଆଜି ଭିଡ଼ିଓ ଏତ୍କି ନା, ଟାଟା, ବାଏ ବାଏ।